ସମକୁ ମୋର୍ ଜୁହାର୍, ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ଆଏଜକା ବନାମା ଆମେ ଫ୍ରୁଟ୍ କଷ୍ଟାର୍ଡ଼। ତ ଚାଲୁନ୍ ଦେଖମା ଫ୍ରୁଟ୍ କଷ୍ଟାର୍ଡ଼ ବନାବାର୍ ଲାଗି ଆମକୁ କାଣା କାଣା ଲାଗବା। ମୁଇଁ ଇନ ଅଧା ଲିଟର୍ ଗୁରସ୍ ନେଇଛେଁ, ଗୁଟେ ସେଉକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ, କିଛି ଗ୍ରୀନ୍ କଲର୍‌ର ଅଙ୍ଗୁରକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଦୁଇଟା କଦିଲ୍‌କେ ଛୋଟ୍ ଛୋଟ୍ କରି କାଟି ଦେଇଛେଁ ଆଉ କିଛି ପପିତାକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ। 2 ଚାମୁଚ୍ ଭନିଲା ଫ୍ଲେଭରର କଷ୍ଟାର୍ଡ଼ ପାଉଡର ଆଉ 4 ଚାମୁଚ୍ ଚିନି। ପହେଲା ଆମେ ଗୁରସ୍‌କେ ହାଇ ଫ୍ଲେମ୍‌ରେ ଗରମ୍ କର୍ମା। ଗୁରସ୍ ହାଲକା ଗରମ୍ ହେଇଗଲାନ, ତ ଆମେ କଷ୍ଟାର୍ଡ଼ ପାଉଡରରେ 2 ଚାମୁଚ୍ ଗୁରସ୍ ଦେମା ଆଉ ତାହାକେ ଭଲ୍ କରି ମିଶେଇ ଦେମା। ଇ ଜାଗାରେ ଆପଣମାନେ ଥଣ୍ଡା ଗୁରସ୍‌ର ୟୁଜ୍ ବି କରିପାରବେ। ଗୁରସ୍ ଇନ ଫୁଟିଗଲାନ, ତ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ମିଡିୟମ୍ କରିଦେମା। ଆଉ ଗୁରସ୍‌ର ସରଟା ଯେନ୍ କରେଇର ତରା ତରାରେ ଲାଗିଛେ, ଆମେ ତାହାକେ ଚାମୁଚ୍‌ରେ ଏନ୍ତା ସ୍କ୍ରେଚ୍ କରିକରି ଅଲଗେଇ ଦେମା। ତାପରେ ଆମେ ଏଥି ଚିନି ଦେମା। ଆପଣମାନେ ଯେତେ ମିଠା ଖାଏସନ୍, ସେ ଅନୁସାରେ ଚିନିକେ କମ୍ ବେଶୀ କରିପାରବେ। ଚିନିଟା ଗୁରସ୍‌ରେ ମିଶିଯିବାର୍ ତକ୍ ଆମେ ତାହାକେ ଘାଣ୍ଟୁଥିମା। ତାପରେ ଆମେ ଯେନ୍ କଷ୍ଟାର୍ଡ଼ ପାଉଡରଟା ଗୁଲିକରି ରଖିଥିଲା, ସେଟାକେ ଏଥି ଦେମା। ସବୁକେ ଥରେ ଏଥି ନି ଦେବେ, ଟିକେ ଟିକେ କରି ଦଉଥିବେ ଆଉ ତାହାକେ ମିକ୍ସ କରୁଥିବେ। କଷ୍ଟାର୍ଡ଼ ପାଉଡର ଦେଲା ପରେ ଆମେ 10 ମିନିଟ୍ ତକ୍ ଇଟାକେ ମିଡିୟମ୍ ଫ୍ଲେମ୍‌ରେ ଘାଣ୍ଟୁଥିମା, ଇଟା ଟିକେ ବହଲ୍ ହେଇଯିବାର୍ ତକ୍। 10 ମିନିଟ୍ ପରେ ଦେଖୁନ୍, ଇଟା ବହଲ୍ ହେଇଗଲାନ, ତ ଆମେ ଇଟାକେ ଏତେ ବହଲ୍ ହିଁ ରଖମା। ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା ଆଉ ଇଟାକେ ଥଣ୍ଡା ହେବାର୍ ଲାଗି 10 ମିନିଟ୍ ଛାଡ଼ିଦେମା। 10 ମିନିଟ୍ ହେଇଗଲାନ, ଇଟା ଥଣ୍ଡା ହେଇଗଲାନ। ଥଣ୍ଡା ହେଲା ପରେ ଆଉ ଟିକେ ବହଲ୍ ହେଇଯାଇଛେ। ତ ଆମେ ଯେନ୍ ସବୁ ଫ୍ରୁଟ୍ସ କାଟିକରି ରଖିଥିଲା, ସେଟାକେ ଏଥି ଦେମା। ଇନ ମୁଇଁ ମୋର୍ ପସନ୍ଦର ଫ୍ରୁଟ୍ସ ନେଇଛେଁ, ଆପଣମାନେ ବି ଆପଣମାନଙ୍କର ଇଚ୍ଛା ଅନୁସାରେ ଫ୍ରୁଟ୍ସ ନେବେ। ଆଉ ଆପଣମାନଙ୍କୁ ଯଦି ଡ୍ରାଏ ଫ୍ରୁଟ୍ସ ପସନ୍ଦ ବେଲେ ଏଥି ଡ୍ରାଏ ଫ୍ରୁଟ୍ସ ବି ଦେଇପାରବେ। ତାପରେ ଆମେ ସବୁକେ ଭଲ୍ କରି ମିଶେଇ ଦେମା ଆଉ ଗୁଟେ ବାଉଲରେ ବାହାର କରିଦେମା। ଦେଖୁନ୍, ମୁଇଁ ସବୁକେ ଭଲ୍ କରି ମିଶାଲା ପରେ ଗୁଟେ ବାଉଲରେ ବାହାର କରିଦେଇଛେଁ। ଇଟାକେ ଆମେ କଭର୍ କରିକରି 5ରୁ 6 ଘଣ୍ଟା ଲାଗି ଫ୍ରିଜରେ ରଖିଦେମା। ଆପଣମାନଙ୍କୁ ଯଦି ଜଲ୍ଦି ଖାଇବାର୍ ଅଛେ ବେଲେ ଆପଣମାନେ ଇଟାକେ ଫ୍ରିଜରରେ ଘଣ୍ଟେ ଲାଗି ରଖିପାରବେ। 5 ଘଣ୍ଟା ପରେ ଦେଖୁନ୍, ମୁଇଁ ତାକେ ଦୁଇଟା ବାଉଲରେ ବାହାର କରିଦେଇଛେଁ। ଆପଣମାନଙ୍କର ପାଖେ ଯଦି ଆଇସ୍କ୍ରିମ୍ ଥିବା ବେଲେ ଏଥି ଆଇସ୍କ୍ରିମ୍ ବି ଦେଇକରି ଖାଇପାରବେ। ଇଟା ଖାଇବାର୍ ଲାଗି ବହୁତ ଟେଷ୍ଟି ଆଉ ବହୁତ ହେଲ୍ଦି ଏ। ତ ଆପଣମାନେ ଏନ୍ତା ଫ୍ରୁଟ୍ କଷ୍ଟାର୍ଡ଼ ବନେଇକରି ଖାଇବେ ଆଉ କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରବେ। ଭିଡ଼ିଓକେ ଲାଇକ୍ ଆଉ ସେୟାର କରବାର୍‌କେ ନି ଭୁଲବେ।